ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ତ ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ। ତ ଆଜକା ମୁଇଁ ଆର୍ ମନି କିନା ଯାଉଛୁଁ ବଲଧିଆ ମାଲକେ ପହଁରି ଦେଖି। ତ ପହଁରି ଦେଖି ଯାଉଛୁଁ ମନି ଆର୍ ମୁଇଁ। ତ ଆମର୍ ଏରିଆ ଆଡ଼େ ଫାର୍ଷ୍ଟ ପହଁରି ଦେଖି ନଉଛେଁ ମନିକେ। ତ କେନ୍ତା ଲାଗୁଛେ? ଖୁସି ଲାଗୁଛେ ତ ପହଁରି ଦେଖି ଯାଉଛୁଁ ଯେ? ଖୁସି ଲାଗୁଛେ। ଖୁସି ଲାଗୁଛେ ପୁରା ବାହିରିକେ। ତ ଚାଲ, ସେନାକେ ଯିମା ଲୋକେସନ୍‌କେ, ଆଉ ତାପରେ କାଣା ହଉଛେ, ପହଁରି ନେ କାଣା କର୍ମୁ, କାଣା ଖାଇମୁ, ବୁଲମୁ, କେନ୍ ମଜା ମସ୍ତି ଦେଖାମି। ତ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ବ୍ଲଗ୍‌କେ ଗୋଟେ ଲାଇକ୍। ତ ଫାଇନାଲି ଦେଖୁଥିବ, ଆମେ ଯେନ୍ ଜାଗାନେ ପହଁରି ହଉଛେ ଆମର୍ ବଲଧିଆମାଲର, ସେ ଜାଗାନେ ପହଞ୍ଚି ଗଲୁ। ଏଟା ଦେଖୁଥିବ, ଆମର ଏଇଟା 32 ପ୍ରହର ହଉଛେ ଏଇଟା ଆମର ବଲଧିଆମାଲରେ। ତ ଦେଖୁଥିବ ଭିଡ଼ କେନ୍ତା ହଉଛନ୍, ଏବେ ତ କମ୍ ହେଇଛନ୍ ଲୋକମାନେ, ଧୀରେ ଧୀରେ ବେଶୀ ଆସବେ। ଦେଖୁଥିବ, ମନି ଆର୍ ଏଇଟା ମୁଇଁ ଯାଉଛୁ, ଏଣ୍ଟ୍ରି କରୁଛୁ ଭିତରକେ। ବେଶୀ ଖୁସ୍ ଅଛେ ମନି ବି ଦେଖୁଥିବ। ତ ବଢ଼ିଆ ସୁବିଧା କରିଛନ୍ ଗାଡ଼ି ରଖବାର୍ ଲାଗି, ଆରୁ ବୋଲେ ବଢ଼ିଆ ସୁବିଧା କରିଛନ୍ ସବୁଆଡ଼େ ପିଲାମାନେ, କମିଟି ପିଲାମାନେ। ତ ଫାଇନାଲି ଦେଖୁଥିବ, ଆମେ ଏଣ୍ଟର କରିଗଲୁ। ଏଇଟା ଆମର, ଦେଖ, ଏଇଟା ମନି ଯେନ୍ ତାକର ସାଙ୍ଗ ଗୋଟେ ଏଇଟା ଦେଖୁଥିବ, ସେମାନେ ବି ଭେଟ ସାକ୍ଷାତ ହଉଛନ୍। ସିଆଡ଼କେ ଦେଖୁଥିବ, ସିଆଡ଼କେ ମେନ୍ କୀର୍ତ୍ତନ ଏଇଟା ଚାଲୁଛେ ସିଆଡ଼କେ। ଏଇଟା ଖାଲି ଗେଟ୍ ଏ, ଏଇଠିନୁ ଭିତରକେ ଯାଉଛୁ। ଏଇଟା ସବୁ ଲୋକ୍ ଦେଖୁଥିବ। ଆମ ମନି ତ ବେଶୀ ଖୁସି ଅଛନ୍, କାଣା କର୍ମି, କାଣା ଖାଇମି, ବୁଲମି, କେନ୍ତା କର୍ମି ନେ ବୋଲିକିନା ସବୁ କଥା ଭାବୁଛନ୍ ଏଇଟା ଦେଖୁଥିବ। ମତେ ବି ବହୁତ ମଜା ଲାଗୁଛେ, କାଏଁ ଯେ ଆମର୍ ଗାଁନେ ବୋଲେ ଆମର୍ ଗାଁନେ ତ ମାର୍ଚ୍ଚ ଆଡ଼କେ ହେବା, ତ ଇନେ ହଉଛି। ତ ଭଏସ୍ ଓଭର କାଁ କାଟି ଦଉଛେ ତମେ କହି ବେଲେ କହୁଛେଁ, କାଏଁ ଯେ ନା ଆମେ ବୋଲେ ସାଉଣ୍ଡ ବେଶୀ ହଉଛେ। ଦେଖୁଥିବ, ଶ୍ରୀରାମ ଭଗବାନଙ୍କର ଗୋଟେ ବଢ଼ିଆ ସୁନ୍ଦର ମୂର୍ତ୍ତି ଗୋଟେ, କାଣା କହେମି, ବଢ଼ିଆ ଦିଶୁଛେ ଦେଖୁଥିବ। ଜୟ ଶ୍ରୀରାମ। ତ ଆମର ବୋଲେ ଗୀତ କୀର୍ତ୍ତନ ବାଜୁଛେ, ସେଥିର୍ଲାଗି ସାଉଣ୍ଡ ହିସାବ ନେ ସେଥିର୍ଲାଗି ଭଏସ୍ ଓଭର ଦେଇ ଦଉଛେ ନା ଦେଖୁଥିବ। ତ ଫାଇନାଲି ଦେଖୁଥିବ, ଯେନ୍ କୀର୍ତ୍ତନ, ଯେନ୍ ଆମର ଭଗବାନକେ ଯେନ୍ ସ୍ଥାପନ କରିଛନ୍ ଆରୁ କୀର୍ତ୍ତନ ଯେନ୍ ଲଗା ହଉଛେ 32, ଇ ଲଗା ଦେଖୁଥିବ, ଲେଖା ହେଇଛେ 32 ପ୍ରହର ଅଖଣ୍ଡ ନାମ ଯଜ୍ଞ। ଇଟା ଇନେ ସମିକିନା ସବୁ ଲୋକ୍ ଇଟା କୀର୍ତ୍ତନ ଚାଲୁଛେ ସେନେ ଭିତରେ। ତ ସାଉଣ୍ଡ ଫାଉଣ୍ଡ ମାନେ ହଉଛେ ତ ଦେଖି ନି ହେବା। ଇଟା ଆଡ଼କେ ଦେଖୁଥିବ ମନି, ସେମାନେ ତାକର ବୋଲେ ଏନ୍ତା ଦେଖୁଥିବ, କାଣା ମାନେ ଖୋଜୁଛନ୍, କେନ୍ ଆଡ଼େ ଯିମୁ, କେନ୍ ଆଡ଼େ ନି ବୁଲମୁ, ଭିତରକେ ଯିମୁ ବୋଲା କେ। ସେଦିନ ଟିକେ ଆମେ ଟିକେ ଅଲଗା ଥିଲା କି ନାଇଁ, ହେଥିର୍ଲାଗି ସେ ଭିତରକେ ଯାଇ ନି ପାରି। ତ ଇଆଡ଼କେ ଦେଖୁଥିବ, ତ ଇଆଡ଼କେ ମୀନା ବଜାର ଟାଇପର ଟା ବସିଛେ ଦେଖୁଥିବ। କେତେ ସୁନ୍ଦର ସୁନ୍ଦର ସାମାନ ମାନେ ଆସିଛେ, ବଢ଼ିଆ ବଢ଼ିଆ। ମୁଇଁ ତ ନି ଭାବିଥିଲି ପ୍ରହରୀ ବି ଏତ୍କି ବଡ଼ କିନା ହେବା ବୋଲିକିନା। ଦେଖୁଥିବ, ଖୁବ୍ ମସ୍ତ କିନା। ତ ଏଇଟା ଫାଇନାଲି ଦେଖୁଥିବ, ଏଇଟା ଅନ୍ଧାର ହେଇଗଲା। ତ ଏଇଟା ଲାଇଟିଂ ଫାଇଟିଂ ମାନେ ସବୁଆଡ଼େ ଷ୍ଟାର୍ଟ ହେଇଗଲା। ଦେଖୁଥିବ, ମନି ଆର୍ ଏଇଟା ମୁଇଁ ମୀନା ବଜାର ଆଡ଼େ ବୁଲି ଯାଉଛୁ। ତ ଏଇଟା ଦେଖୁଥିବ, କେନ୍ତା ମସ୍ତ କିନା ଏଇଟା ସବୁଆଡ଼େ ଏଇଟା ଇ କରିଛନ୍। ଇଆଡ଼କେ ଆନନ୍ଦ ବଜାର ଅଛେ। ଆର୍ ଏଇଟା ମାନେ ଯେତେ ଲୋକ୍ ମାନେ ଦେଖୁଛ, ଧୀରେ ଧୀରେ ଭିଡ଼ ଚିହ୍ନ ପର୍ବଲ ହଉଛି। କାଣା କହେମି, ଇଆଡ଼କେ ଟାଟୁ ଫାଟୁ ମାନେ ବି ଆସିଛେ ମା। ଏନ୍ତା ନା ପରେ ବଡ଼ ଆକାରରେ, ଖୁବ୍ ବଡ଼ ଆକାରରେ ପ୍ରହରୀ କରୁଛେ। କିଏ କିଏ ଯଦି ଦେଖି ଆସିଥିଲ, ଆରୁ ଏନ୍ତା ପ୍ରହରୀ ଦେଖି ଆସିଥିଲ ଆମର ଇନେକେ ବଲିଆମାଲକେ, ମତେ କମେଣ୍ଟ ନେ ଜଣାବ କିଏ କିଏ ଆସିଥିଲ ଯେ। ତ ଏଇଟା ଦେଖୁଥିବ, ମନି ଆର୍ ମୁଇଁ ଏଇଟା ମୀନା ବଜାର ଆଡ଼େ ବୁଲୁଛୁଁ। ତ କେନ୍ତା ସୁନ୍ଦର ସୁନ୍ଦର ସାମାନ ମାନେ, ବଢ଼ିଆ ବଢ଼ିଆ, ଖୁବ୍ କମ୍ ଶସ୍ତା ରେଟ୍‌ରେ ବି ଆସିଛେ। ଦେଖୁଥିବ, ମସ୍ତ ବ୍ୟାଗ୍ ମାନେ। ଆର୍ ନି କହନ, ମନି ଲାଗି ତ ଚାନ୍ଦି ଉଲ୍ଟି ଯାଉଛେ ଦେଖୁଥିବ, ସେ ସବୁବେଲେ ନା। ତ ଦେଖୁଥିବ, ଏଇଟା ସବୁ ହେ ଆଡ଼କେ ବି ଦେଖୁଥିବ, ସେ ମସ୍ତ ମସ୍ତ ସାମାନ ଆଗକେ ଆର୍ ଦେଖବ କେନ୍ତା କେନ୍ତା ସାମାନ ମାନେ ଆସିଛେ, କାଣା କାଣା ନି ଦେଖୁଥିବ। ଫାଇନାଲ ଦେଖୁଥିବ, ମନିକେ ଏଇଟା କାଣା ଗୋଟେ ପସନ୍ଦ ଆସଲା, ଏଇଟା ଘିନୁଛନ୍। ତ ମାହା ଚୁହାଡ଼ କରିଦେବା ନା ବ ମାହା। ତ ଯେନ୍ ହିସାବ ନେ ମନି ଦୁକାନ ମାନକେ ସମି ଦଉଛନ୍ ଯେ ମୁଇଁ ଇଆଡ଼କେ ମୁଇଁ ଡରର ମାଡ଼େ କେନ୍ତା ଲାଗି। ତ ଦେଖୁଥିବ, ଫାଇନାଲି ଘିନି ସାରିକିନା ଏଇଟା ଅଲଗା ଆଡ଼େ ଯିମୁ ଏବେ ଦେଖୁଥିବ। ତ ଆମର ମନି ଦେଖୁଥିବ, ଏଇ ଦୁକାନ ହେଲେ ସେ ଦୁକାନ। ତ ଦେଖୁଥିବ, ପଲେଇ ଏଲୁ ଏବେ ଚୁଡ଼ି ଦୁକାନକେ ମନିର ଲାଗି। ତ କେତେ ଚୁଡ଼ି ଘିନସି ଯେ ବାବୁ ମା, ହଁ, ଖାଲି ଚୁଡ଼ି ଚୁଡ଼ି ଭର୍ତ୍ତି କରିଦେଲା ଦେଖୁଥିବ, କେତେ ଚୁଡ଼ି ଯେ। ତ ଏଇଟା ସବୁ ଶସ୍ତା ରେଟ୍‌ର ଚୁଡ଼ି ମାନେ ମିଲୁଛେ, ବଢ଼ିଆ ଯେ। ତ ଏଇଟା ଧରି ଦଉଛେ ନା ଚୁଡ଼ି ମାନେ, ବଢ଼ିଆ ବଢ଼ିଆ ଚୁଡ଼ି। ତ ଏଇଟା ଦେଖୁଥିବ, ମସ୍ତ ମୀନା ବଜାର ଖୁବ୍ ବଡ଼ ଆକାରରେ ହେଇଛେ ନା ପ୍ରହରୀ ଦେଖୁଥିବ। ତ ଫାଇନାଲି ଦେଖୁଥିବ, ଏଇଟା ଆମେ ତାକର ସାମାନ କିଣି କୁଣା ସାରିକି ଏଇଟା କାଣା ମାନେ ରାଇଡ୍ ମାନେ ଆସିଛେ। ତ ଦୋଲି ଫୋଲି, ଆମର ସେ ଲଏଟି ଫଏଟି କାଣା ବଲସନ୍ ଯେ, ବ୍ରେକ୍ ଡାନ୍ସ ଫ୍ରେକ୍ ଡାନ୍ସ ସବୁ ଆସିଛେ ଏଇଟା ଦେଖୁଥିବ। ବଢ଼ିଆ ବଢ଼ିଆ ଛୋଟ ଛୋଟ ମାନେ ଛୁଆ ମାନେ ଦେଖୁଥିବ, ବସିକିନା ଏଠି ଗୋଲ ଗୋଲ କିନ୍ଦରୁଛନ୍। ଯେନ୍ଟା ମୁଇଁ ଛୋଟ ଛୋଟ ଥିଲି ଆର୍ ସେ ବେଲକେ କିନ୍ଦରେ। ତ ଇଆଡ଼କେ ଦେଖୁଥିବ, ଏନ୍ତା ଟାଇପର ହେଇଛେ। ରାତ ବେଲା ତ ଆର୍ ମଜା ଲାଗଲା, କାଏଁ ନା ଲାଇଟିଂ ଫାଇଟିଂ ଦେଖୁଥିବ, କାଣା ମସ୍ତ ଆକାରେ ହେଇଛେ। ଆର୍ ଏଇଟା ଦେଖୁଥିବ, ଇତିନେ କିଏ କିଏ ଆସିକରି ବସଲ ସେଟା କମେଣ୍ଟ ନେ ମକେ କହେବ। ଦେଖୁ ତ ମନିକେ ହେଲେ ନି କର ବସ କାଏଁ ଏନ୍ତା ତିମନ୍ତି। ସେ ଯେତେ ଖାଇଛେ ସବୁ ଉଗଲେଇ ଦେବା ଆରୁ ବେହୋସ୍ ବୁହା ହେଇଗଲେ କାଁ କରସ, କିଏ ବୁଝୁଥିବା ବୁଆ? ହେଥିର୍ଲାଗି ନି ବସି ନାଇଁ ତିମନ୍ତି। ଆରୁ ତ ଦେଖୁଥିବ, କାଣା ଆର୍ କରୁଛୁଁ। ତ ମ୍ୟୁଜିକ୍ ସଙ୍ଗେ ଟିକେ ଦେଖ ଆଗକେ କାଣା ହଉଛେ ଯେ। ତ ଚାଲ ଦେଖମା। ତ ଫାଇନାଲି ଦେଖୁଥିବ, ଇଟା ଏବେ ପହଞ୍ଚି ଗଲୁ ଗୁଟେ ଫାଷ୍ଟ ଫୁଡ୍ ସେଣ୍ଟରକେ। ତ ସେନେ ଚାଉମିନ ଫାଉମିନ ଟିକେ ଅର୍ଡର କରିକିନା ଇଟା ମନି ଆର୍ ମୁଇଁ ଖାଇମୁ। ହେଲେ ମୋର୍ ତ ଟିକେ ପେଟ୍ ଗଡ଼ବଡ଼ ଅଛେ, ମୁଇଁ ଖାଇ ନାଇଁ ପାରେ, ତ ମନି ଏକା ଖାଏବା ନା, ମୁଇଁ ଯେନ୍ଟା ମକେ ଇଚ୍ଛା ଲାଗ୍ବା ସେଟା ଖାଏମି। ତ ଏଇଟା ଚାଉମିନ ବନା ହଉଛେ। ତ ଫାଇନାଲି ଦେଖୁଥିବ, ମନିର ଚାଉମିନଟା ବନିଗଲା, ଆର୍ ସେମାନେ ଏବେ ଚାଉମିନ ଖାଇବେ। ଦେଖୁଥିବ, ଏଟା ଚାଉମିନ ଖାଉଛନ୍। ତ ନେଇ କହନ, ଆଜି ଖାଲି ସିରିଫ ଚାଉମିନ, ଗୁପଚୁପ ଇଟା ଖାଉଛେ। ଦେଖୁଥିବ, ଚାଉମିନ ଖାଇ ସାରିଲା ପରେ ଇଟା ଆଇସ୍କ୍ରିମ ଗୁଟେ ବି। ତ ଦେଖୁଥିବ, ତ କେତେ ବଢ଼ିଆ କିନା ଏଟା ଖାଉଛନ୍ ଚାଉମିନ। ତାପରେ ଦେଖୁଥିବ, ଆର୍ କେନ୍ କେନ୍ ଜାଗା ମାନକେ ଯିମୁ, କେନ୍ତା ବୁଲମୁ, ତ କାଣା ଆର୍ କହେମି। ତା ଦେଖୁଥିବ, ଯେ ନାପରେ ଖାଉଛନ୍ ଯେ ବୁଆ, କହେଲେ ନି ସରେ। ଦେଖୁଥିବ, କାଣା ଆର୍ କହେମି ତା ଇ ଚାଉମିନ ଖିଆକେ। ତାପରେ ଦେଖୁଥିବ, ଆମେ ସବୁ ସାମାନ କିଣାକୁଣି କରି, ଖାନା ପିନା କରି କରି, ବୁଲାବୁଲି କରି, ସବୁ କରିକିନା ଇଟା ଏବେ ଯାଉଛୁ। ତ ଇଟା ରାତ ବେଲାର ଭିଉ ଦେଖ, କେନ୍ତା ମସ୍ତ ହେଇଛେ ଯେ, ମସ୍ତ ଦିଶୁଛେ ପ୍ରହରୀ ମଣ୍ଡପ। ଆର୍ ସିଆଡ଼କେ ଗେଟ୍ ବି ବଢ଼ିଆ ହିସାବ ନେ ଲିଚୁ ଫିଚୁ ସେଟ୍ କରିଛନ୍। ଆର୍ ଇନର୍ ପୁରା କମିଟି ପିଲାମାନେ ବି ବଢ଼ିଆ କାମ କରୁଥିଲେ। ଆମର ଯେତେ ଗାଡ଼ି ଫାଡ଼ି ବାଇକ୍ ମାନକର୍ ଲାଗି ଗୋଟେ ଜାଗା, ଗୋଟେ ଭଲ୍ କରି ସଫିସିଏଣ୍ଟ ଜାଗା ଗୋଟେ ରଖା ହେଇଥିଲା। ଆର୍ ଯାକେ ବି ଦେଖ, ସବୁ ଲୋକ୍ ହେଲ୍ପ କରୁଥିଲେ। ଦେଖୁଥିବ, ମସ୍ତ ଆକାରରେ ଏଇଟା ପ୍ରହରୀ ହେଇଛି। ଜଲ୍ଦି ଜଲ୍ଦି ଦେଖି ଆସ। ଆର୍ କେତେ ଦିନ ଚାଲବା କହି ନାଇଁ ପାରେ। ତ କିଏ କିଏ ବଲଦିଆମାଲ ଯାଉଛ, ମତେ କମେଣ୍ଟ ନେ ଜଣାବ। ତ ଏଇଟା ଆମେ ଯାଉଛୁ। ଦେଖୁଥିବ, କେନ୍ତା ଭିଡ଼ ଅଛନ୍ ରାତି ନେ। ଦେଖୁଥିବ, ଭିଡ଼ ତ ଭିଡ଼, ଅପର ଭିଡ଼, ଆର୍ କାଣା କହେମି ତା। ଲୋକ୍ ଉପରେ ଲୋକ୍, ଲୋକ୍ ଉପରେ ଲୋକ୍, କାଣା ଆର୍ କହେମି ତା। ଦେଖୁଥିବ ଯେନ୍ ହିସାବ ନେ। ଆର୍ ଲଭର୍ସ ମାନକର୍ ଲାଗି ତ ପୁରା ମସ୍ତ ଚାନ୍ସ ଅଛି। ରୋଜ ଡେ ଫୋଜ ଡେ ମାନେ ଅଛି ଯେ, କାଣା ଆର୍ କହେମି ତା। ତ ଆସ ଆମର ବଲଦିଆମାଲକେ ପହଁରି ଦେଖି, ଆରୁ ମତେ କମେଣ୍ଟରେ କୁହ କି ପହଁରି ଦେଖି ଆସିଥିଲୁ। ତ ଫାଇନାଲି ଇଟା ଆମେ ଯାଉଛୁ ଏବେ ଗାଡ଼ି ଲଗକେ, କେନ୍ ନା ଗାଡ଼ି ସେ ରୋଡ ନେ ଅଛେ। ଏବେ ଯାଉଛୁ, ମନି ଆର୍ ମୁଇଁ କିନା ଯାଉଛୁ। ତ ଘରର୍ ଲାଗି କାଣା ମାନେ କିଣିଦେମୁ ବୋଲିକିନା ଏଟା ବାଟେ କିଣାକୁଣି କରମୁ। ତ ଚାଲ, ବ୍ଲଗ ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛେ ଦେଖମୁ। ତ ଫାଇନାଲି ମୁଇଁ ପହଁରି ଦେଖିକିନା ଘରକେ ପଲେଇ ଆଇଲି। ତ ଜଲ୍ଦି ପଲେଇ ଆଇଲି ନା। ଆର୍ ଖୁବ୍ ଜିନିଷ୍ କଲୁ ଯେନ୍ଟା କି ଭିଡ଼ିଓ ମାଧ୍ୟମରେ ଦେଖେଇ ନାଇଁ ପାରି। କାଣା କହେମି ତା। ଇଆଡ଼କେ ଦେଖୁଥିବ, ଆମର ଯେ ଖାନା ଖାଉଛେ, ତ ତାକେ ଖାନା ଦିଆ ହେଇଛେ, ଖାନା ଖାଉଛେ। ଏବେ ତାକେ ବୁଲେଇ ନେବି, ବୁଲେଇ ନେଇ ସାରିଲେ ତାପରେ ମନି କାଣା ଆଣଲା, କାଣା ନାଇଁ ତମକେ କହେମି। ତାପରେ ବ୍ଲଗଟା ଏଡିଟ୍ କରିକିନା କାଲକେ ଅପଲୋଡ୍ କରିଦେମା। ତ ଚାଲ, ବ୍ଲଗ ନେ କଣ୍ଟିନ୍ୟୁ ରୁହ। ମୁଇଁ ଯାକେ ଖାନା ଖୁଆଇକିନା ଟିକେ ବୁଲେଇ ନେସି। ବ୍ଲଗ ନେ କଣ୍ଟିନ୍ୟୁ ରୁହ, ଆଗକେ କାଣା ହଉଛେ ଦେଖମା। ତ ଫାଇନାଲି ଯାକେ ଖାନା ଖୁଆଇକିନା ତାକେ ବୁଲେଇକିନା ତାକେ ବାହାରେ ଶୋଇବା ଲାଗି ଛାଡ଼ିଦେଲି ବୋଲେ ବାନ୍ଧି ଦେଲି ଆରୁ ବାହାରେ ବସିଛେଁ। ଦେଖୁଥିବ, ଏଇଟା ମୁଇଁ, ତମେ ତ ଦେଖିଥିବ, ଜାଣିଥିବ ନା କାଣା, କଟନ୍ କ୍ୟାଣ୍ଡି କହୁଛେଁ। ତ ମନିକେ ଆନି ଦେଇଥିଲି ବୋଲେ ସେ ତା କିଣିଦେଲି ନା ହୋ, ଯେ ସେ ଖାଇ ନାଇଁ ପାରଲା ଆର୍ ମତେ ଏତ୍କି ଛାଣି ଦେଇଛି। ଦେଖୁଥିବ, ଏଟା ଖାଇବି ଆର୍ ଭିଡ଼ିଓ ଏଡିଟିଂ କରବି, ତାପରେ ରେଷ୍ଟ କରବି। ଆଉ ମୋର୍ କାମ ତ ଯାହା କରବାଟା କରି ସାରିଥିଲି ନା, ଆଉ କାଣା କହେବି। ତ ଆମର ମାକଡ଼ି ଶୁଇଦେଲା ନା, ତାକେ ଦେଖେ ବି ନାଇଁ ହୁଏ, ସେ ଶୁଇଦେଲା ନା ପୁରା, ଆଉ ଡୁଆ କରି ଶୁଇ ଦେଇଛେ ପୁରା, ନାଇଁ କହ। ତ ଆଜିର ବ୍ଲଗଟା କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ଆର୍ ଏନ୍ତା ନ୍ୟୁ ନ୍ୟୁ ବ୍ଲଗ ଦେଖବାର୍ ଲାଗି ମତେ ସବସ୍କ୍ରାଇବ୍ ଜରୁର କରବ। ତ ଚାଲ, ନେକ୍ସଟ ବ୍ଲଗରେ ମିଲମା।